ଆପଣମାନଙ୍କୁ ମୋର ଜୁହାର। ମୁଇଁ ଦେଶୀ ରନ୍ଧା ଚ୍ୟାନେଲକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ସମସ୍ତଙ୍କୁ ରାଧେ ରାଧେ। ରାମ ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ରାମ ନାମରେ କେନ୍ତା ରସ ଅଛେ ଯେ ଯେନ୍ମାନେ ରାମ ନାମର ମଧୁରସ ପାନ କରୁଛନ୍, ସେମାନେ ହିଁ କହିପାରବେ। ଠିକ୍ ସେନ୍ତା ଇ ଯେନ୍ ମୁଇଁ ଆଜି ବନଉଛେଁ ପନିରର ତରକାରୀଟେ, ଇ ତରକାରୀରେ କେନ୍ତା ସ୍ୱାଦ ଅଛେ ଯେ ଯେନ୍ମାନେ ରାନ୍ଧିକିରି ଖାଇଛନ୍, ସେମାନେ ହିଁ ଜାନିପାରବେ। ଇଟା ଗୁଟେ ଫ୍ରାଏ ପ୍ୟାନ୍ଟେ ବସେଇ ଦେଇଥିଲି। ଦେଖୁନ୍, ତେଲ୍ 2 ଚାମଚ ବାଗି ଦେଇ ଦେଇଛେଁ, ଆଉ ପନିରର ପିସ୍ ମାନେ କାଟିକି ଥିଲି ଆଉ ତାକେ ଏଥି ପକେଇ ଦେଇଛେଁ ଆଉ ଟିକେ ଟିକେ ଭାଜି ଦଉଛେଁ। ଇ ପନିରକେ ବେଶୀ ବେଲ୍ ତକ୍ ଭାଜିଲେ ପୁରା ହାର୍ଡ ହେଇଯାଇସି, ହେନ୍ତା ଖାଲି ଟିକେ ଟିକେ ଭାଜି ଦେଇଛେଁ। ଆପଣମାନେ ଯଦି ନାଇଁ ଭାଜବେ ବେଲେ ବି ଚଲବା। ଆଉ ଏଥି ଟିକେ ବାଗି ନୁନ୍ ଦେଇ ଦଉଛେଁ, ଆଉ ତାର୍ ପରେ ଇଟାକେ ଫେର୍ ଘାଣ୍ଟି ଦଉଛେଁ ଭଲ୍ କରି ଚାରିଆଡ଼ୁ। ବହୁତ ଦିନ ମୁଇଁ ରେସିପି ନାଇଁ ଦଉଥାଇ, ଆଉ ମତେ କହୁଥିଲେ ବହୁତ ଜନ୍ ଯେ ଆଉ ରେସିପି ଦେବାର୍ ଲାଗି, ସେଥିର୍ ଲାଗି ଆଜି ଗୁଟେ ପନିର ତରକାରୀଟେ ମୁଇଁ ନେଇକରି ଆସିଛେଁ। ଇଟା ଦେଖୁନ୍, ଗ୍ରାଇଣ୍ଡରର ଜାର୍ଟେ ମୁଇଁ ନେଇଛେଁ, ଆଉ ଇ ଗ୍ରାଇଣ୍ଡରର ଜାର୍ ଥି ପାତଲଘଣ୍ଟା ଦୁଇଟା କାଟିକିରି ରଖିଥିଲି, ସେ ପାତଲଘଣ୍ଟାକେ ଏଛେନ୍ ପକେଇ ଦେଇଛେଁ। ତାର୍ ପରେ ଏଥି ଲେସୁନ୍କେ ଛଡ଼େଇକିରି ରଖିଥିଲି, ଲେସୁନ୍ 4-5 କୋଲ୍ ବାଗି ଲାଗ୍ବା, ଆଉ ସେଟା ଏଥି ପକେଇ ଦେଇଛେଁ। ଆଉ ଏଥି କାଜୁ 10-12ଟା ବାଗି ପକେଇ ଦେଇଛେଁ। ତାପରେ କଞ୍ଚା ମିର୍ଚା ଇଟା ଦୁଇଟା ବାଗି ଦଉଛେଁ। ଆପଣମାନେ ଯେନ୍ ହିସାବରେ ରାଗ୍ ଖାଏବେ, ସେ ହିସାବରେ ରାଗ୍ ଦେବେ, ଆଉ ଶୁଖା ମିର୍ଚା ବି ଦେଇପାରବେ। ମୁଇଁ ବେଶୀ ରାଗ୍ ନାଇଁ କରବାର୍, ହେଥିର୍ ଲାଗି କଞ୍ଚା ମିର୍ଚା ଦୁଇଟା ଦେଇଛେଁ। ଆଉ ହଲ୍ଦି ଗୁଣ୍ଡ ଏକଦମ୍ ଟିକେ ବାଗି ଦେଇଛେଁ। ତାପରେ ଏଥି ନୁନ୍ ଇଟା ଦେଇଛେଁ। ଇଟା ଦେଖିକିରି, ପାତଲଘଣ୍ଟା ଏଇ ସବୁକେ ଦେଖିକିରି ଟିକେ ବାଗି ନୁନ୍ ଦେଇଛେଁ। ଆଉ ତାପରେ ଏଥି ମିର୍ଚା ଗୁଣ୍ଡ ଟିକେ ବାଗି ଦେଇ ଦଉଛେଁ। ଆଉ ମୁଇଁ ଯେନ୍ତା କହିଲି ଏଛେନ୍, ଆପଣମାନେ ଯେତ୍କି ହିସାବରେ ରାଗ୍ ଖାଏବେ, ସେ ହିସାବରେ ମିର୍ଚା ଗୁଣ୍ଡ ଦେବେ। ତାପରେ ଦେଖୁନ୍, ଏଥି ଆଉ ଲାଗ୍ବା ଇଲାଚି। ଇଲାଚି ଇଟା ଦୁଇଟା ବାଗି ମୁଇଁ ଏଥି ପକେଇ ଦଉଛେଁ, ତାର୍ ବାସ୍ନାଟା ବଢ଼ିଆ ଆଏସି। ଆଉ ଇ ସବୁକେ ଏଛେନ୍ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି ଏକା ସାଙ୍ଗେ। ଏଛେନ୍ ଦେଖୁନ୍, ଇଟା ଗ୍ରାଇଣ୍ଡିଙ୍ଗ ହେଇଗଲା। ତାପରେ ଇଟା ପ୍ରେସର କୁକର୍କେ ମୁଇଁ ଗରମ କରିଦେଇଛେଁ। ଆଉ ପ୍ରେସର କୁକର୍ ପୁରାପୁରି ଗରମ ହେଇଯାଇଛେ। ଆଉ ଇ ପ୍ରେସର କୁକର୍ ଥି ବନାଲେ ଇଟା ବହୁତ ବଢ଼ିଆ ହେସି। ଦେଖୁନ୍, ଇଟା ରିଫାଇନ୍ ତେଲ୍ 2-3 ଚାମଚ ବାଗି ଦେଇ ଦେଇଛେଁ। ଆଉ ଏଥି ତେଲ୍ ବି ବେଶୀ ନାଇଁ ଲାଗେ, ମୁଇଁ ବେଶୀ ତେଲ୍ ନାଇଁ ଦେବାର୍, କମ୍ ତେଲ୍ରେ ବି ବହୁତ ବଢ଼ିଆ ହେସି। ଆଉ ତରକାରୀଟା ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ଦେଖୁନ୍, ତେଲ୍ ଯେନ୍ ଦେଇଥିଲି, ତେଲ୍ଟା ପୁରା ଗରମ ହେଇଯାଇଛେ। ତେଲ୍ ଉପରେ ସୁର୍ଷୋ ଟିକେ ବାଗି ପକେଇ ଦେଇଛେଁ, ଆଉ ତେଜପତର ଗୁଟେ ଇଟା ଦଉଛେଁ। ଆଉ ଇ ସୁର୍ଷୋ ବି ଏଛେନ୍ ଫୁଟି ଗଲାନ। ଆଉ ମୁଇଁ ଉଇଲ୍ ଦୁଇଟାକେ କାଟିକିରି ରଖିଥିଲି ଇଟା। ଦେଖୁନ୍, ମୁଇଁ ଇ ସାଇଜ୍ର କାଟିକିରି ରଖିଥିଲି, ଆପଣମାନେ ଯେନ୍ ସାଇଜ୍ର କାଟବେ ବେଲେ ବି ହେବା। ଆଉ ଏଥି ମୁଇଁ ପକେଇ ଦେଇଛେଁ। ଆଉ ଇ ଉଇଲ୍କେ ଏଛେନ୍ ମୁଇଁ ଟିକେ ବାଗି ଘାଣ୍ଟି ଦଉଛେଁ, ବେଶୀ ଇଟା ନାଇଁ ଘାଣ୍ଟବାର୍ କଥା। ଇଟାକେ ଯେନ୍ ଟିକେ ବ୍ରାଉନ୍ କଲର୍ ହେସି, ହେ ବ୍ରାଉନ୍ କଲର୍ ବି କରବାକେ ନାଇଁ ପଡ଼େ। ଏନ୍ତା ପୁରା ଏନ୍ତା ପୁରା ଉଇଲ୍ଟା ପୁରା କଞ୍ଚା କଞ୍ଚା ଏନ୍ତା ଥିବା ହେନ୍ତା। ତାର୍ ପରେ ସେ ଯେନ୍ ଗ୍ରାଇଣ୍ଡିଙ୍ଗ କରା ହେଇଥିଲା ଯେନ୍ ମସଲା ସବୁ ଯେନ୍, ସେଟାକେ ଏଛେନ୍ ମୁଇଁ ଇଟା ପକେଇ ଦଉଛେଁ, ଦେଖୁନ୍। ତାର୍ ପରେ ଇଟା ସବୁ ଦେଇଦେଲି, ତାପରେ ଟିକେ ଇଟା ମୁଇଁ ଘାଣ୍ଟି ଦେମି। ଘାଣ୍ଟମି ବେଲେ ଇଟା ସେ ଯେନ୍ ତାର୍ ଇ ଲେସୁନ୍ ଯେନ୍ ଦିଆ ହେଇଛେ, ଇ ଲେସୁନ୍ ସବୁଥିରୁ ଯେନ୍ ବାସ୍ନାଟା, କଞ୍ଚା ବାସ୍ନାଟା ଯିବାର୍ ତକ୍ ଏଛେନ୍ ଇଟାକେ ମୁଇଁ ଘାଣ୍ଟି ଦେମି। ଦେଖୁନ୍, ଇଟା ଧୀରେ ଧୀରେ ଫୁଟି ଆସୁଛେ। ତାପରେ ଏନ୍ତା ଟିକେ ଘାଣ୍ଟି ଦେଉଛେଁ ତାକେ। ଇଟା ଗୁଟେ ନୂଆ ପ୍ରକାରର ରେସିପିଟେ ଆଉ ବହୁତ ସହଜିଆ ଏ। ଦେଖୁନ୍, ଇ ମସଲାଟା ପୁରା ଭାଜି ହେଇଗଲାନ। ଆଉ ତାପରେ ଆଲୁ ଦୁଇଟା, ମୁଇଁ ସେ ଆଲୁ ଦୁଇଟାକେ ତା ଛାଲି ଛାଞ୍ଚି ଦେଇଥିଲି, ଆଉ ଏନ୍ତା ଛୋଟ ଛୋଟ ପିସ୍ କରିକିରି କାଟି ଦେଇଥିଲି ଆଉ ରଖିଥିଲି, ଆଉ ତାକେ ଇ ମସଲା ଉପରେ ଏଛେନ୍ ପକେଇ ଦଉଛେଁ, ଆଉ ଟିକେ ବାଗି ଘାଣ୍ଟି ଦଉଛେଁ। ଟିକେ ବାଗି ହେନ୍ତା ସବୁଆଡ଼ୁ ଘାଣ୍ଟି ଘାଣ୍ଟିକିରି ଘାଣ୍ଟି ଦେବେ। ତାପରେ ଫେର୍ ସେ ପନିର୍କେ ଯେନ୍ ଭାଜିକିରି ରଖିଥିଲି, ସେ ପନିର୍କେ ଏଛେନ୍ ଏଥି ପକେଇ ଦଉଛେଁ। ଆଉ ତାର୍ପରେ ଇଟାକେ ସବୁକେ ଇଟା ମିଶେଇ ଦଉଛେଁ। ଇ ରେସିପିଟା ଆପଣମାନେ ବନେଇ ଦେଖିବେ, ବହୁତ ଭଲ୍ ଲାଗ୍ସି। ଆଉ ଯେନ୍ମାନଙ୍କୁ ହର୍ବର୍ ଅଛେ ଆଉ ଜଲ୍ଦି ବନାବାର୍ ଅଛେ ବେଲେ ଇ ତରକାରୀଟା ପୁରା ବହୁତ ଜଲ୍ଦି ହେଇଯାଏସି ଆଉ ସାଙ୍ଗେ ସାଙ୍ଗ୍ ହେଇଯାଏସି ଆଉ ତାର୍ ଟେଷ୍ଟ ବି ବହୁତ ବଢ଼ିଆ। ଆଉ ଥରେ ଥରେ ବନେଇକିରି ଖାଇ ଦେଖୁନ୍। ତାର୍ ପରେ ଏଥି ପାଏନ୍ ଟିକେ ଏଟା ରୋକି ଦଉଛେଁ। ଆପଣମାନେ ଯେତ୍କି ପାଏନ୍, ଯେତ୍କି ଝୋଲ୍ ତାମାନେ ଦରକାର୍, ଆପଣମାନେ ଯାହାର ଯେନ୍ତା ପସନ୍ଦ, ସେ ଅନୁସାରେ ପାଏନ୍ ଦେବେ। ଆଉ ତାପରେ ମୁଇଁ ପ୍ରେସର୍ କୁକର୍କେ ଏଇଟା ଢାପି ଦଉଛେଁ। ଆଉ ତାପରେ ଏଇଟା ଦୁଇଟା ବାଗି ସିଟି ଦେବା। ଏଛେନ୍ ଦେଖୁନ୍, ତରକାରୀଟା ହେଇଯାଇଛେ, ଆଉ ପ୍ରେସର୍ କୁକର୍ ଖୁଲି ଦେଇଛେଁ। ତାପରେ ଏଇଟା କସ୍ତୁରୀ ମେଥି ଟିକେ ବାଗି ମୁଇଁ ପକେଇ ଦେଇଛେଁ। କସ୍ତୁରୀ ମେଥି ପକାଲେ ତରକାରୀର ବାସ୍ନାଟା ବହୁତ ବଢ଼ିଆ ହେସି। ତାପରେ ମିଲ୍କ ପାଉଡ଼ର ଏଇଟା ଚାମଚେ ବାଗି ମୁଇଁ ପକେଇ ଦେଉଛେଁ। ଆପଣମାନେ ଚାହିଁଲେ ଏଥି ଗୁଆ ଘିଅ ବି ଦେଇପାରବେ ଆଉ ବଟର୍ ବି ଦେଇପାରବେ, କିନ୍ତୁ ମତେ ଟିକେ ଗୁଆ ଘିଅ, ବଟର୍ ସବୁ ଭଲ୍ ନାଇଁ ଲାଗେ ବେଲେ ମୁଇଁ ଏଇଟା ମିଲ୍କ ପାଉଡ଼ର ଚାମଚେ ପକେଇ ଦେଇଛେଁ ଆଉ ତାକେ ଏଥି ଘାଣ୍ଟି ଦେଉଛେଁ। ଯେନ୍ମାନେ ଖାଏସନ୍ ଗୁଆ ଘିଅ, ବଟର୍ ଇ ସବୁ ଆହୁରି ଟେଷ୍ଟ ଲାଗ୍ସି, ଯେନ୍ମାନେ ଖାଏସନ୍ ସେ ଜିନିଷ୍ ମାନେ। ଦେଖୁନ୍, ତରକାରୀଟା କେତେ ସୁନ୍ଦର ହେଇଯାଇଛେ ଆଉ ତରକାରୀଟା ବହୁତ ଭଲ୍ ବି ଲାଗୁଥିଲା। ତାପରେ ଦେଖୁନ୍, ଏଛେନ୍ ତରକାରୀକେ ମୁଇଁ ବାଢ଼ି ଦଉଛେଁ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖବାର୍ ଲାଗି ବି ଭଲ୍ ଦିଶୁଥିଲା ଆଉ ଖାଇବାର୍ ଲାଗି ବି ଭଲ୍ ଲାଗୁଥିଲା। ଆଉ ସହଜିଆ ସୁନ୍ଦର ତରକାରୀ ଏ, ଆଉ ଅତି ସହଜତେ ହେଇଯାଏସି।